ଆଜିକାଲି ସମସ୍ତେ ବିଜି, କାହାର ଲାଗି କାହାର ପାଖେ ଟାଇମ୍ ନାଇଁନ। ଫିର୍ ଭି ମଝି ମଝିରେ କେନ୍ ଫ୍ରେଣ୍ଡସ୍ ମାନଙ୍କୁ ଟିକେ ଭେଟବାରଟା କେନ୍ ଥେରାପିରୁ ବିଲକୁଲ କମ୍ ନୁହେସେ। ଯେନ୍ତା କି ମୁଇଁ ଗୁଟେ ବ୍ଲଗରେ କହିଥିଲି କି ଆମେ ଭୁବନେଶ୍ୱରରେ ଆମର ସାଙ୍ଗ ଘରେ ଷ୍ଟେ କରିଥିଲୁ, ତ ଆଉ ବି କେତେ ଜଣ ସାଙ୍ଗ ଆସିଥିଲେ, ତ ମଜା କରିକିନା ରହିଲୁ ଗୁଟେ ଦିନ ଲାଗି। ଆଉ ଏବେ ଆମର ଘରକେ ଯିବାର ଥିଲା, ପୁରୀ ଯିବାର ଟାଇମ୍ ଆସି ଯାଇଥିଲା, ତ ଆମେ ତାଙ୍କର ଘରୁ ବାହାରି ଗଲୁ ସ୍ପେଶାଲ ବାଲା ପୁରୀ ତରକାରୀ ଖାଇକିନା। ଆମେ ବାହାରିଲା ବେଲକେ ସବୁ ଛୁଆର ମନ ଦୁଃଖ, ଇନ ଶ୍ରେଷ୍ଠ ବି ମନ ଦୁଃଖ କରିଥିଲା, ଆଉ ଗୋଟେ ସାଙ୍ଗର ପୁଅ ବି ଦେଖୁନ୍ ଆମର ସାଙ୍ଗେ ସେ ଗାଡ଼ିରେ ବସି ପଡ଼ିଥିଲା ଆମର ସାଙ୍ଗେ ଯିବା ବୋଲିକରି। ତାକେ ଫିର୍ ତାର ମା ଟାନି ଟାନି ନେଲେ ଜବରଦସ୍ତି, ଆଉ ଶ୍ରେଷ୍ଠ ବି କାନ୍ଦୁଥିଲା ତାର ସାଙ୍ଗେ ଖେଲବା ବୋଲିକିନା। ଆଉ ଫାଇନାଲି ଆମେ ଭୁବନେଶ୍ୱରରୁ ବାହାରି ଗଲୁ ପୁରୀ ଲାଗି। ବାଟେ ସାକ୍ଷୀଗୋପାଳରେ ଅଟକିକିନା ତ ଟିକେ ପଇଡ଼ ନାଇଁ ପିଇଲେ ଭଲ ନାଇଁ ଲାଗେ, ତ ପଇଡ଼ ଟିକେ ପିଇଲୁ। ଆଉ ଶ୍ରେଷ୍ଠକେ ଆମର ପଇଡ଼ରୁ ବେଶୀ ତାର ଭିତରର ନଡ଼ିଆଟା ବେଶୀ ଭଲ ଲାଗ୍ସି, ତ ତାର ଲାଗି ମୁଇଁ ପଇଡ଼ର ନଡ଼ିଆ ଆନି ଯାଇଥିଲି। ଏନ୍ଜୟ କରି କରି ନଡ଼ିଆ ଖାଇଲା ଆଉ ତାପରେ ଇନ ଉତ୍ପାତ ହଉଥିଲା। ଫାଇନାଲି ଆମେ ପହଞ୍ଚି ଗଲୁ ପୁରୀରେ। ଆଉ ପୁରୀର ବ୍ଲଗ ଦେଖବାର୍ ଲାଗି please subscribe to my channel.